ଆମର୍ ଜାମ୍ ଛତି ଇଟା ଆନିଛୁ, ଇଟା ଜାମ୍ ଗଛେ ଥିସି, ଯେନ୍ ପତର୍ କୁହି ଥିସି, ତାର୍ ବୁନ୍ ତଲେ ଥିସି। ଦେଖି ପକେଇ, ଜାମ୍ ଛତି କହେସନ୍। ଦେଖି ପକେଇ କେତେ ବଡ଼ ବଡ଼ ହେଇଛେ। ଇଟା ଦେଖି ପକ, ବଡ଼ ବଡ଼ ଛତିଟା ଏନ୍ତା ରହେସି ଜାମ୍ ଛତି। ଇଟା ଦେଖ, ଦେଖି ପକା, ଇଟା କୁଡ଼ କୁଡ଼ ହେଇଛେ ଜାମ୍ ଛତି। ଦେଖ, ଏନ୍ତା ଥିସି ଇଟା, ଜାମ୍ ତଲେ ଏନ୍ତା ବୁନ୍ ଥିସି। ଦେଖି ପକା ଦେ। ମୋର୍ କାକା ଆଦି ଜାମ୍ ଛତିକେ ଆନି କହିଥିଲି, ଆନି ଦେଇଛନ୍। କାକା, ଇ ଜାମ୍ ଛତି କେନ୍ ଜାଗା ଥି ଥିସି, କହ ଟିକେ? ବୁନ୍ଦେ ଏନ୍ତା ସେ ଝେପଡ଼ୁ ଏନ୍ତା ଯେତ୍କି ଥିବା ତାର୍ ହେଇଗଲା। ଜାମ୍ ବୁନ୍ଦେ, ଆର୍ ଜାମ୍ ବୁନ୍ଦେ ଥିସି। ଦେଖି ପକ, ଜାମ୍ ତଲେ ଥିସି ଗଛ୍ ଠାନେ, ଜାମ୍ ରହେ, ମାନେ ଜାମ୍ ରହେ ଗଛ୍ ଲାଗି ଫୁଟିଥିସି କି ପତର୍ ତେ ଫୁଟସି? ହଁ, ପୁରା ଏନ୍ତା ତାର୍ ପତର୍ ତେ ଯେତ୍କି ପଡୁଥିବା ହେନ୍ତା। ଓ, ହେନ୍ତା ଥିସି। ଆର୍ ଦେଖି ପକ, ଜାମ୍ ଛତି ଆନିଛନ୍ କାକା ଘରେ। ଚଲ, ଇଟାକେ ରାନ୍ଧିକି ଦେଖମା, କେନ୍ତା ଟେଷ୍ଟ ଲାଗ୍ସି ଯେ ଖାଇକି ଦେଖମା। ଚଲ ରାନ୍ଧମା, ଦେଖମା ଚଲ। ଆଜର ରେସିପି ରହେଲା ଜାମ୍ ଛତି। ଆଜ୍ ରେସିପି ଦେଖି ପକା, ଚତରେଇ ଭଲ୍ ଭାବରେ ଏନ୍ତା, ତାର୍ ଉପରେ ପଟେ ଚତରେଇ ଲାଗ୍ସି। ଆର୍ ଚତରଉଛୁଁ, ଦେଖି ପକା, ଭଲ୍ ଭାବରେ ଚତରେଇ ଦଉଁ ତାର୍ ସବୁଟା ଏନ୍ତା। ଆର୍ ଇଟା ସବୁ ଚତରେଇ ଦଉଁ। ଉପରେ ପଟେ ଚତରା ଚାଲିଛେ, ଦେଖି ପକ। ଜାମ୍ ଛତି ଏ, ଦେଖି ପକ। ରାନ୍ଧିକି ଦେଖମା, ଆଜିର ରେସିପି ରହେଲା ଜାମ୍ ଛତି ଉପରେ। ଚଲ। ନମସ୍କାର, କେନ୍ତା ଅଛ? ଆଶା କରେ ସମସ୍ତେ ଭଲରେ ଥିବ। ଚାଲ, ଆଜିର ରେସିପି ବନାମା। ଆଜିର ରେସିପି ରହେଲା ଆମର ଜାମ୍ ଛତି। ଦେଖି ପକା, ଚତରଉଛୁଁ ଭଲ ଭାବରେ, ଭଲ ଭାବରେ ଚତରା ଚାଲିଛେ, ଦେଖି ପକ। ଚାଲ, ଆଜକା ଏଇଟା ବନାମା ରେସିପି। ଆଜିର ଭିଡିଓ ରହେଲା ରେସିପି ଉପରେ। ଚାଲ। ଭଲ ଭାବରେ ଧୁଆ ହେଇଗଲା, ଛୋଟ ଛୋଟ ପିସ୍ କରିଦେଲା, ଦେଖି ପକା ଦେ। ଆଉ ତାର୍ ସାଙ୍ଗେ ପିଆଜ ମିଶାମା, ଆଉ ତାର୍ ସାଙ୍ଗେ ଆଜି ତେତେଲ୍ ଟିକେ ଲାଗ୍ସି, ଖଟା ଆମର୍ ଯେନ୍ତା ଦେଇ ଲାଗ୍ସି ତେତେଲ୍, ଆଉ ତାର୍ ହଲ୍ଦି ମସଲା, ସବୁ ଗୁଣ୍ଡା ମସଲା ରେଡି ଅଛେ। ଚାଲ, ଚୁହ୍ଲା ପାଖେ ଯାଉଁ। ଚୁହ୍ଲାରେ ନିଆଁ ବସେଇ ଦେଇଛୁଁ, ଆରେ କଢ଼େଇ ବସେଇ ଦଉଁ। ଦେଖି ପକ, କଢ଼େଇରେ ବସେଇ ଦେଲା ଚୁହ୍ଲାରେ, କଢ଼େଇ ଗରମ ହେଇଯାଉ, ତେଲ୍ ଦେମା। ତେଲ୍କେ ଏଡ୍ କରିଦଉଁ। ଦେଖି ପକ, ତେଲ୍ ଦେଇଦଉଁ। ତେଲ୍ ଦିଆ ହେଇଗଲା, ତେଲ୍ ଗରମ ହେଇଯାଉ, ତାପରେ ମର୍ଚି ଏଡ୍ କର୍ମା। ହେଇଗଲା, ମର୍ଚି ପକେଇ ଦେଇଦଉଁ। ଦେଖି ପକ, ମର୍ଚି ଦିଆ ହେଇଗଲା, ମର୍ଚି ଟିକେ ପୁଡ଼ି ଯାଉ। ମର୍ଚି ପୁଡ଼ିଗଲା, ଏଖନ ଆମର୍ ପିଆଜକେ ଲଗେଇ ଦଉଁ। ପିଆଜକେ ଭଲ ଭାବରେ ଭାଜି ଦଉଁ ଲାଲ୍ ହେବାର୍ ତକ୍। ପିଆଜକେ ଭାଜି ଦଉଁ, ଲାଲ୍ କରିଦଉଁ। ଭଲ ଭାବରେ ଭଜା ହେଇଗଲା, ଲାଲ୍ ହେଇଗଲା, ଦେଖି ପକ। ତାହେଲେ ତ ଛତିକେ ଦେଇଦଉଁ। ଛତି, ଜାମ୍ ଛତି। ଏଟା ବର୍ଷା ମାସେ ହେସି ଏନ୍ତା ଜାମ୍। ବର୍ଷା ହେଲେ, ଏଟା ବର୍ଷା ହେଲା ନା ଆମର ବି। ଏଟା ଟିକେ ବର୍ଷା ହେଇଛେ ବୋଲେ ହେଇଛେ ଜାମ୍ ଛତି। ଭଲ ଭାବରେ ଘାଣ୍ଟି ଦଉଁ। ଭଲ ଭାବରେ ଘାଣ୍ଟା ହେଇଗଲା, ଦେଖି ପକ କେନ୍ତା ଦିଶୁଛେ ପୁରା। ତାପରେ ଢାପି ଦଉଁ, ଟିକେ ଢାପି ଦଉଁ, 2-4 ମିନିଟ୍ ଢାପି ଦଉଁ। ତାପରେ ଆମର୍ ମସଲା ଏଡ୍ କର୍ମା। ହେଇଗଲା, ଦେଖି ପକ କେନ୍ତା ହେଇଛେ ଯେ। ଦେଖି ପକ, କେନ୍ତା ପାନି ବାହାରିଗଲା, ଦେଖି ପକ। ଦେଖି ପକ ପୁରା। ଆଉ ଟିକେ ସିଝି ଯାଉ, ଆଉ ଟିକେ ସିଝେଇ ଦଉଁ। ଚାଲ, ଏଖେନ୍ ଆମର୍ ମସଲା ଟିକେ, ମସଲା ଦିଆ ହେଇଗଲା, ଦେଖି ପକ। ମସଲା ଦିଆ ହେଇଗଲା ଆମର୍ ହଲ୍ଦି ମସଲା। ତାପରେ ନମକ୍ ଦେଇଦଉଁ, ନମକ୍ ଦିଆ ହେଇଗଲା। ନମକ୍ ଦେଖି ପକା ଦେ। ଆମର୍ ତେତେଲ୍ ଯେନ୍ତା ବି ଦେଇଗଲା ସେ ଖଟା, ତେତେଲ୍ ଦେଲେ ଟିକେ ଭଲ୍ ନି ଲାଗେ, ଟିକେ ଆଜି ଖଟା ଦେଇଦେଲା। ଦେଖ, ତେତେଲ୍ ଦିଆ ହେଇଗଲା। ଦେଖି ପକ, ଏଟାକେ ଶୁଖା ଭଜା କର୍ମା, ଭଜା କର୍ମା। ଆମେ ନିହା ଖାଉଁ, ଏଟା ପହେଲା ଥର ଖାଇ ଦେଖମା କେନ୍ତା ଲାଗ୍ସି ଯେ। ଦେଖି ପକା ଦେ। ସବୁ ଦିଆ ହେଇଗଲା। ଚାଲ, ଏଖେନ୍ ସିଝବାର୍ ଲାଗି 10 ମିନିଟ୍ ଛାଡ଼ି ଦଉଁ, ଢାକନ୍ ଢାକିକା 10 ମିନିଟ୍ ଏଖେନ୍ ଛାଡ଼ି ଦଉଁ। ଚାଲ। ମିନିଟ୍ ହେଇଗଲା। ଦେଖି ପକା, ଆମର ରେଡି ହେଇଗଲା ଛତି ତୁନ, ଜାମ୍ ଛତି। ଦେଖି ପକା, ଦିଶୁ ଦେଖ, ମାଂସ ଭଳିଆ ଦେଖି ପକା। ଦେଖି ପକା, ଚାଲ। ପକେଇ ଦଉଁ ଚୁହ୍ଲା ଥି ଟିକେ। ଚାଲ, ଫେନ୍ ଉତରେଇ ଦଉଁ। ଉତରେଇ ଦଉଁ। ଉତରେଇ ଦେମା। ଟିକେ ଥଣ୍ଡା ହେଇଯାଉ, ଖାଇକେ ଦେଖମା କେନ୍ତା ଟେଷ୍ଟ ଲାଗ୍ସି ଯେ। ଦେଖ, ଥଣ୍ଡା ହେଇଯାଉ, ଖାଇକେ ଦେଖମା। ଜାମ୍ ଛତି, ଚଲୋ ଖାଇକେ ଦେଖମା କେନ୍ତା ଲାଗ୍ସି ଯେ। ଆମେ ଇଟା ପହେଲା ଥର ଖାଉଛୁଁ। ଇଟା ବର୍ଷା ମାସେ ସେ ଜାମ୍। ଚଲୋ ବାବା ଖାଉଁ, ଖାଇକେ ଦେଖମା, ଚଲୋ କେନ୍ତା ଲାଗୁଛେ। ଭଲ ଲାଗୁଛେ। କେନ୍ତା ଲାଗୁଛେ ବାବା? ଦେ ତ ବାବା, ଗୁଟେ ଦିଅ। ଭଲ୍ ଲାଗୁଛେ, ଦେଖି ପକା ଦେ। ବଢ଼ିଆ ଟେଷ୍ଟ ଲାଗୁଛେ ଆଜି, ଦେଖି ପକା ଜାମ୍ ଛତି ମସ୍ତ ଲାଗଲା। ଭଲ୍ ଲାଗଲା। ଭଲ୍ ଲାଗୁଛେ। ବର୍ଷା ମାସେ ଅଛି, ଜାମ୍‌ର ବୁନ୍ଧର ତଲେ, ଜାମ୍ ଗଛ। ଦେଖି ପକା, ବଢ଼ିଆ ଟେଷ୍ଟ ଲାଗୁଛେ। ଭଲ୍ ଲାଗୁଛେ। ତେତେଲ୍ ମେସେଲ୍ ଆସି ନିହାତି, ଆମର୍ ଟିକେ ମେସେଲ୍ ଆସି ଦି, ଖଟା ନିହାତି ଖଟା ଦରକାର। ଖଟା ଲଗାଲେ ମସ୍ତ ଟେଷ୍ଟ ଲାଗୁଛେ, ଯେନ୍ତା ଆମର୍ ପହେଲା ଥର ଖାଇଲୁ, ନି ଖାଇଥିଲୁ ଜାମ୍ ଛତି ଘାଗରା, ମସ୍ତ ଟେଷ୍ଟ ଲାଗୁଛେ। ପହେଲା ବର୍ଷା। ଆମର୍ ଜାମ୍ ଛତି ରେସିପି କମେଣ୍ଟ ରେ ଜଣାବ, ଆଉ ଆମର୍ ଭିଡ଼ିଓକେ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ଆଜିର୍ ଭିଡ଼ିଓ ଏତ୍କି ନେ, ଫେର୍ ନେକ୍ସଟ ଭିଡ଼ିଓରେ ରହେଲୁ।